ହ୍ୟାଲୋ, ହାଏ, ନମସ୍ତେ। ଭଲରେ ଥିବେ ସମସ୍ତେ। ତ ଆଜି ଆପଣମାନଙ୍କର ଲାଗି ନେଇକରି ଆସିଛେ ଗୁଟେ ସୁନ୍ଦର ମସ୍ତ ରେସିପିଟା, ଯେନ୍ଟା କି ଆମର୍ ସମ୍ବଲପୁରିଆ ମାନଙ୍କର ଫେଭରେଟ୍ ଆଏ, ହେଣୁଆ ପାତଲ ଘଣ୍ଟା ଚୁଟକୁ ଚୁଟା ଯେନ୍ଟା। ତ ଆପଣମାନକେ କେନ୍ତା ଲାଗ୍ବା କମେଣ୍ଟରେ ବତାବେ, ଆଉ ଯଦି ଭଲ୍ ଲାଗୁଛେ ତ ଭିଡିଓକେ ସବସ୍କ୍ରାଇବ୍ କରିକିନା ଲାଇକ୍ ଟେ କରିନେବେ। ତ ଇଟା ଦେଖୁନ୍, ଟମାଟରକେ ମୁଇଁ ଲମ୍ବା ଲମ୍ବା କରିକିନା କାଟି ଦେଇଛେଁ, ଆଉ ହେଣୁଆକେ ଭଲସେ ଧୁଇକିନା ରଖିଛେଁ। ଆଉ ଇଠାନେ କଞ୍ଚା ମର୍ଚି, ସୁର୍ଷ, ହଲ୍ଦି ଆଉ କିଛିଟା ଆଉ ଲେସୁନ୍। ଆଉ ଏଠାନେ ଗୁଟେ ଜିନିଷ୍ ଭୁଲି ଯାଇଥିଲି, ମିର୍ଚା ଗୁଣ୍ଡ ଟିକେ, ତ ସେଟା ବି ଦେଇ ଦେଇଥିଲେ ଲାଷ୍ଟରେ, ଆପଣମାନକେ ଦିଖବାନ। ତ ଚାଲୁନ୍, ମୁଇଁ କେନ୍ତା ବନାସି ଆଉ କେନ୍ତା ଲାଗ୍ବା ଆପଣମାନକେ ଯେ କମେଣ୍ଟରେ କହେବେ। ଚାଲୁନ୍, ଝଟପଟରେ ବନେଇ ନେସି, 5 ମିନିଟ୍ରେ ଏଖା ବନିକରି ରେଡି ହେଇଯାସି। ତ ଚାଲୁନ୍, ଆଛନକା ବନାମା। ତ ଇଠାନେ ମୁଇଁ ଗୁଟେ ଫ୍ରାଏ ପ୍ୟାନ୍ଟେ ନେଇଛେଁ, ଆଉ ହେଣ୍ଡୁଆକେ ଟିକେ ନା ଭଲସେ ଭାଜି ଦେମି, ତାର୍ କଞ୍ଚାପନ୍ ପଲେଇ ଯିବା କହିକିନା। ତ ଏଇଟା ଦେଖୁନ୍, ତେଲ୍ ଟିକେ ଦେଇଦେଲି, ବେଶୀ ତେଲ୍ ବି ନାଇଁ ଦେବାର୍, ଟିକେ କମ୍ ଦେଇଛେଁ। ଆଉ ଆପଣମାନେ ଯେନ୍ସି ବି ତେଲ୍ ଦେଲେ ଚଲବା, ସୋରଷ ତେଲ୍ ୟା ଫିର୍ ରିଫାଇନ୍ ତେଲ୍, ଯେନ୍ଟା ବି ଦେଲେ ଚଲବା। ତ ମୁଇଁ ଇଟା ରିଫାଇନ୍ ତେଲ୍ ନେଇଛେଁ, ଆଉ ହେଣ୍ଡୁଆକେ ଭଲସେ ଟିକେ ଭାଜି ଦେମି ଲାଲ୍ ହେବା ଯାକ୍ ତକ୍। ଆଉ ହେଣ୍ଡୁଆର ନା ସେଣ୍ଟ ଯେତେ ଆସୁଥିଲା ନା, ମୁଇଁ ତ ହେଣ୍ଡୁଆ ସବଜି ନି ବି ଖାଏ, ବାକି କାଁ କର୍ମା, ହେଣ୍ଡୁଆର ଏତେ ସେଣ୍ଟ ଆଏସି, ଆପଣମାନେ କହନି, ସାରା ଘର୍ ପୁରା ଫେଲି ଯାଏସି, ସେନ୍ତା ଏକା ଏ। ତ ଆଉ କାଣା କହେମି ଅଧିକ୍, ଆମର୍ ସମ୍ବଲପୁରିଆ ମାନକର୍ ତ ଫେଭରେଟ୍ ଆଏ, ତ ସେନ୍ତା ଏକା। ଏଇଟା ଗୋଟେ ଜାଗାରେ ମୁଇଁ କାଢ଼ି ନେଲି, ଟିକେ ଲାଲ୍ ହେଇଯାଇଥିଲା ନ, ତ ସେନ୍ତା। ଆଉ ଏଇଟା ଦେଖୁନ୍, ଆଉ ତେଲ୍ ଟିକେ ଦେଇଦେଲି, ଆଉ କଞ୍ଚା ମର୍ଚି, ଆଉ ସୁର୍ଷ, ଲେସୁନ୍ ଟିକେ ଦେଇଦେଲି। ଆଉ ଏଇଟା ଛିଟକିବା କହିକିନା ନା ଟିକେ ଯାକର୍ ଢାପି ଦେମି ଆଉ ରଖିଦେମି, ଦେଖିପାରୁଥିବେ। ତ ଏଇଟା ଛିଟକି ଛିଟକି ଯାଉଥିଲା, ତ ଢାପି ଢାପିକିନା ମୁଇଁ ଏଇଟାକେ ଟିକେ ଲାଲ୍ ହେବାର୍ ତକ୍ ଛାଡ଼ିଦେଲି। ଆଉ ଏଠାନେ ଏକା ଲାଲ୍ ହେଇଯାଇଥିଲା ନ, ତ ଟମାଟର କାଟିକିନା ଦେଇଦେଲି, ଆର୍ ତାର୍ ସାଙ୍ଗେ ଟିକେ ଦେଲି ନମକ୍, ମାନେ ନୁନ୍ ଯେନ୍ଟା କି। ତ ବିନା ନୁନ୍ ନି ଦେଲେ ତ ଟେଷ୍ଟ ହିଁ ନି ଲାଗେ। ଆପଣମାନେ ଜାନିଛନ୍, କେନ୍ସି ବି ସବଜିରେ ନୁନ୍ ନି ଦେଲେ ତ ଟେଷ୍ଟ ଏଖା ନି ଲାଗେ, ସେନ୍ତା ଏକା। ତ ଏଇଟା ଟିକେ ଢାବିକିନା ସିଝେଇ ଦେଲି, ଦେଖିପାରୁଥିବେ। ତ ଦେଖୁନ୍, ଟିକେ ଯାକର୍ ସିଝି ଗଲାନ, ଦେଖିପାରୁଥିବେ। ଆଉ ଏଇଟା ଦେଖୁନ୍, ମୁଇଁ ହଲ୍ଦି ପାଉଡର ଟିକେ ଦେଇ ଦଉଛେଁ, ଆଉ ତାର୍ ସାଙ୍ଗେ ଲାଲ୍ ମିର୍ଚ ପାଉଡର ଟିକେ ଦେଇଦେମି। ଆଉ କେନ୍ସି ଜିନିଷ୍ ଦେବାର୍କେ ନାଇଁ ଲାଗେ ଏଥି, ତ ସେନ୍ତା ଏକା ଏ। ଆଉ ଦେଖୁନ୍, ଆମର୍ ସମ୍ବଲପୁରିଆ ମାନକର୍ ତ ଫେଭରେଟ୍ ଆଏ, ଯେନ୍ଟା କି ନି କହେସନ୍ କେଁ, ପାତଲ୍ ଘଣ୍ଟା ସାଙ୍ଗେ ହେଣ୍ଡୁଆ ଭଜା ଚୁଟକୁ ଚୁଟା ନି କହେସନ୍, ସେନ୍ତା ଏକା। ସରି, ହେଣ୍ଡୁଆ ସାଙ୍ଗେ ପାତଲ୍ ଘଣ୍ଟା ଲାଗ୍ସି ମଜା, ହଁ, ହେନ୍ତା ଏକା। ତ ଦେଖିପାରୁଥିବେ, ଏଠାନେ ଟିକେ ଜଷ୍ଟ ମେଲ୍ଟ ହେଇଗଲାନ, ଟମାଟର ଟିକେ ସଫ୍ଟ ହେଇଗଲାନ, ତ ଟିକେ ଚଟୁରେ ଏକା ଏନ୍ତା ମାନେ ଟିକେ ବିଲେଇ ଦେମି ସବୁ ଯାକର୍। ଆଉ ହେଣୁଆ ଦେବାର୍ ଆଗରୁ ନା ଟିକେ ଟମାଟରକେ ଭଲସେ ଏନ୍ତା ବିଲେଇ ଦେବେ ତ ଭଲ୍ ଲାଗ୍ବା। ତ ଏଇଟା ଦେଖୁନ୍, ସେନ ଟିକେ ଫିସଲି ଯାଉଥିଲା, ତ ଏଠାନେ ମୁଇଁ ଗୋଟେ ଝରାଟେ ନେଇଛେଁ ଆଉ ସେନ ଏକା ମାନେ ଟମାଟରକେ ଟିକେ ସଫ୍ଟ କରି ନଉଛେଁ, ଦେଖିପାରୁଥିବେ ଆପଣମାନେ। ତ ସେନ୍ତା ଏକା ଏ। ଆଉ ଇ ସବଜିଟା ବହୁତ ଭଲ୍ ଲାଗ୍ସି। ଆପଣମାନେ ଥରେ ଏନ୍ତା କରି ବନେଇ କରି ଖାଇ ଦେଖୁନ୍, ବହୁତ ଭଲ୍ ଲାଗ୍ବା। ଆଉ ଏଠାନେ ଦେଖୁନ୍, ମୁଇଁ ହେଣ୍ଡୁଆ ଦେଇଦେଲି, ଆଉ ଭଲସେ ଟିକେ ହେଣ୍ଡୁଆକେ ମିଶେଇ ଦେମି। ବେଶୀ ଯାକର୍ ବେଲ୍ ନି ଲାଗେ, ଟାଇମ୍ ବି ନି ଲାଗେ, ମାନେ ବନାବାର୍ ଲାଗି ସବଜିଟା। ତ ସେନ୍ତା ଏକା ଏ। ତ ଦେଖୁନ୍, ମୁଇଁ ଏଠାନେ ସବୁକେ ମିଶେଇ ଦେଲି। ଆଉ ମିଶେଇ ଦେବାର୍ ଜାଗାନେ ନା ଟିକେ ଜଲି ଯିବା କହିକିନା ନା ମାନେ ଅଧା ଗ୍ଲାସ୍ ଦେଇଛେ ପାନି, ବେଶୀ ନି ଦି। ତ ସେନ୍ତା ଏକା। ତ ଏଠାନେ ମୁଇଁ ଅଧା ଗ୍ଲାସ୍ ପାନି, ଛୋଟ୍ଟା ଗ୍ଲାସ୍ ଏ, ସେଥିନ ଅଧା ଗ୍ଲାସ୍ ପାଏନ୍ ଦେଇ ଦେଇଛେ ଏଠାନେ, ଦେଖିପାରୁଥିବେ। ଦେଖୁନ୍, ଏଠାନେ ମୁଇଁ ପାଏନ୍ ଟିକେ ଦେଇକରି ମିଶେଇ ଦେଲି ସବୁ ହେଣ୍ଡୁଆକେ ଟମାଟର ସାଙ୍ଗେ। ଆଉ ଏଟାକେ ନା ବେଶୀ ବେଲ୍ ଯାକର୍ ଡବାର୍କେ ନାଇଁ ଦିଏ, ମାନେ ଟିକେ ଫୁଟିଗଲେ ଏଖା ନା, ମାନେ ହେଇଯିବା ଆମର୍ ସବଜିଟା ବନିକିନା ରେଡି। ତ ସେନ୍ତା ଏଖା ଏ। ଦେଖୁନ୍, ଟିକେ ଫୁଟି ଯାଉଛେ, କେତେ ସୁନ୍ଦର ଦିଖୁଛେ ନା। ବାକି କାଣା କରବେ, ମୁଇଁ ହିଁ ନିଜେ ନି ଖାଏ, ତ ସେନ୍ତା ଏ। ଆଉ ଏଇଟା ଦେଖୁନ୍, ଟିକେ ଯାକର୍ ହେଇଗଲାନ ବଏଲେ ଚଲେ, ତ ସେନ୍ତା ଏ। ତ ଆଉ ଟିକେ ଡାପିଦେମି, ଯେନ୍ତି କି ହେଇଯିବା ଆମର୍ ସବଜିଟା ବନିକିନା ରେଡି। ତ ଦେଖୁନ୍, ଏଛେନକା ପୁରା ପରଫେକ୍ଟ ହେଇଗଲାନ। ତ ଆପଣମାନକେ କେନ୍ତା ଲାଗୁଛେ ମୋର୍ ରେସିପିଟା? ଯଦି ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିକିନା ବିଲକୁଲ ନାଇଁ ଭୁଲବେ।